ହ୍ୟାଲୋ, ହାଏ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ମୋର୍ ଚ୍ୟାନେଲ୍ରେ ଆପଣମାନକେ ଗୁଟେ ଫ୍ରେଶ୍ ଆଉ ନୂଆ ବ୍ଲଗ୍କେ ସ୍ୱାଗତ। ତ ଇଟା ଦେଖ, ଆମେ କାହିଁ ଯିବାର୍ ଲାଗି ରେଡ଼ି ଫେଡ଼ି ହଉଛୁ। ଆମର୍ ଗୁଟେ ଛୋଟିଆ ଟ୍ରିପ୍ ଫ୍ୟାମିଲି, ଆମେ ଦୁଇ ଜଣ ଆଉ ଆମର୍ ଦୁଇ ଜଣ, ମାନେ ଆମେ ଦୁଇ ଭଉଣୀ ଆଉ ଦୁଇ ସଢ଼ୁ। ତ ଇଟା ଆମେ ପୁରା ବାହାରି ସାରିଲୁନି ଆଉ ଗାଡ଼ିକେ ଆମେ ୱେଟ୍ କରିଛୁଁ, କେତେବେଲେ ଗାଡ଼ି ଆସ୍ବା ଆଉ ଆମେ ଯିମୁ ବୋଲି। ଆଉ ମତେ ରେଡ଼ି ହେଇକି ୱେଟ୍ କରବାର୍ ଲାଗି ବହୁତ ବୋରିଂ ଲାଗ୍ସି, ତ ମୁଇଁ ଶୁଇ ଦେଇଛେଁ। ଆଉ ଦେଖ, ଆମେ ଜଷ୍ଟ ବାହାରି ଗଲୁ ଆଉ ଗାଡ଼ି ବି ଆମର୍ ଆସିଗଲା। ତ ଆଜିର୍ ବ୍ଲଗ୍ରେ ଆପଣମାନେ ଜାଣିପାରବେ ଯେ କଣ୍ଟିନ୍ୟୁ ରୁହନ୍, ଆମେ କେନେକେ ଯାଉଛୁଁ ଆଉ ଗୁଟେ ମଷ୍ଟ ବ୍ୟୁଟିଫୁଲ୍ ଟ୍ରାଭେଲ୍ ବ୍ଲଗ୍କେ ଏନ୍ଜୟ କରୁନ୍। ଯାଜପୁର ରୋଡ ଆମେ ଯାଉଛୁ। ଏ ନିଅ, ଏଟାକେ ନିଅ। ବେଶୀ ଦୁଃଖ ହଉଛି। ଯାଉଛୁ ବୁଲି। ବାଟରେ ହେଇଛୁ। କାଣା କାଣା କରୁଛ? ଯାଜପୁର ରୋଡ। କେନ୍ଟା ମାର ଫୋନ୍। ଛି। ହେଇ। ଛୁଆମାନେ ଗାଡ଼ି ଭିତରେ ବସିଥିଲେ ହଇରାଣ କରବାକେ ନାଇଁ ଛାଡ଼ନ୍। ତ ଦୁଇ ଦୁଇଟା ଥିଲେ ତ ବହୁତ ହଇରାଣ କରୁଥିଲେ। ଆଉ ଆମେ ଏବେ ପହଞ୍ଚି ଗଲୁନେ ଯାଜପୁର ପାଖେ। ଏବେ ଆମେ ହେଇଛୁଁ ଯାଜପୁର ରୋଡ଼ରେ। ତ ରାସ୍ତାର ଭ୍ୟୁ ବି ବହୁତ ସୁନ୍ଦର ହେଇଥିଲା, ହେଲେ ବାକି ମୁଇଁ ସବୁ ସୁଟ୍ ନେଇ କରି। ତ କେତେ ଦେଖିବେ ରାସ୍ତାନେ, ବୋରିଂ ହେଇଯିବେ ବୋଲି। ତ ଆମେ ଏବେ ଜଷ୍ଟ ଲୋକେସନ୍କେ ପହଞ୍ଚି ଗଲୁ। ଏଇଟା ହଉଛେ କେନ୍ଦୁଝର ଡିଷ୍ଟ୍ରିକ୍ଟ, ଘଟଗାଁ ତାରିଣୀ ମନ୍ଦିର। ତ ଆମକୁ ମା'ର ଡୋରି ଲାଗଲା ଆଉ ଆମକୁ ମା ଡାକଲେ, ତ ଆମେ ତାକର୍ ଦର୍ଶନ କରବାର୍ ଲାଗି ପହଞ୍ଚି ଗଲୁ। ତ ଆମେ ବହୁତ ଖୁସି ହଉଛୁଁ ଆଉ ନିଜକେ ଆମକୁ ପୁରା ଧନ୍ୟ ଧନ୍ୟ ଲାଗୁଛେ। ଇନେ ଆମେ ଏବେ ପୂଜା ସାମାନ ସବୁ କିଣିନେମା। ଆଉ ପୂଜା ସାମାନ କିଣି ସାରିଲା ପରେ ଭିଡ଼ିଓରେ ଆପଣମାନକେ ଦେଖାଯାଉଛି ଯେ ଲାଲ ଘୋଡ଼ା ଆଉ କଳା ଘୋଡ଼ା। ଇ ଲାଲ ଘୋଡ଼ା ଆଉ କଳା ଘୋଡ଼ା ଆମେ ନେଇ କିଣି। କଳା ଘୋଡ଼ା ଯିଏ ମାନସିକ କରିଥିସନ୍, ସେମାନେ ନେସନ୍ ପରେ, ଆଉ ତାର ଅଲଗା ଅଲଗା ରୀତିନୀତି ପୂଜା ଅଛେ, ତ ଆମେ ସେଟା ନେଇ ନେଇ। ବାକି ଆମେ ଫୁଲ ଚାଙ୍ଗୁଡ଼ିରେ ଆମର ଯାହା ଯାହା ପୂଜା ସାମଗ୍ରୀ ଥିଲା ଆମକୁ ଦେଇଦେଲେ, ତ ଆମେ ନେଇକି ଏବେ ଯିବା ଲାଗି ରେଡ଼ି ହଉଛୁଁ। ମନ୍ଦିର ଭିତରକେ ତ ମୋବାଇଲ ଏଲାଉ ନାଇଁ ସେ, ତ ଆମେ ବାହାରେ ଟିକେ ଯାହା ସୁଟିଂ କରିନେଲୁ। ଆଉ ଏଇଟା ହଉଛେ ମନ୍ଦିରରୁ ଆମେ ଦର୍ଶନ କରି ସାରିଲା ପରର ଭିଡ଼ିଓ। ତାପରେ ଆମେ ସେନେ ତାରିଣୀ ମନ୍ଦିରରେ ଭୋଗ ଖାଇନୁ, ଆଉ ସେନର୍ ଭୋଗ ବହୁତ ଟେଷ୍ଟି ହେଇଥିଲା। ଆଉ ସେନେ ଭୋଗରେ ଥିଲା ଖେଚୁଡ଼ି ଆଉ ଆମ୍ବୁଲ ଖଟା, ଭାତ, ଡାଲମା ଆଉ କ୍ଷୀରି। ତ ଆମେ ବହୁତ ଏନ୍ଜୟ କରିକି ସେନେ ଖାଇଲୁ ଆଉ ପେଟ୍ ପୁରା ଖାଇନୁ। ଆଉ ଖାଇ ସାରିଲା ପରେ ଆମେ ସେ ତାର ମନ୍ଦିରର ଚାରିପାଖର ଭ୍ୟୁକେ ବୁଲି ବୁଲିକିନା ଏନ୍ଜୟ କରୁଛୁଁ। ତ ଆପଣମାନେ ବି ଆମର୍ ସାଙ୍ଗେ ଏନ୍ଜୟ କରନ୍ ଆଉ ଟିକେ ଟିକେ ଭିଡ଼ିଓ ଦେଖି ନିଅନ୍, ମନ୍ଦିରର ଭ୍ୟୁ ସବୁ ବାହାର ସାଇଡ଼ର କେତେ ଭଲ୍ ଲାଗ୍ବା ଯେ ଲାଇକ୍, ସେୟାର ଆଉ କମେଣ୍ଟ ବି କରବେ। ଆଉ ଦେଖ, ଆଉ ଖରା ବହୁତ ହଉଥିଲା, ଆର୍ ହେନେ ଗୁଟେ ଦେଖାଯାଉଛେ କେତେ ବଡ଼ ପାଣି ଟାଙ୍କି, ଯେନ୍ଟା କି କଲସ୍ ଭଲିଆ ଲାଗୁଛେ। ଆଉ ହେ କଲସ୍ ଭଲିଆ ପାଣି ଟାଙ୍କିରେ ଆମେ ପାଣି ପିଇଲୁ। ଆଉ ସେନେ ଟିକେ ଅଛେ ବୁଲବାର୍ ଲାଗି ଛୋଟିଆ ପାର୍କ ଟାଇପର। ସେନେ ତ ମୋର୍ ଝିଅ ଦୁଇଟା ଫଟୋ ହଉଛନ୍, ସେମାନେ ବହୁତ ଏନ୍ଜୟ କରୁଥିଲେ। ଆଉ ଆମେ ଯେତେବେଲେ ଯାଇଛୁଁ ଏତେ ବଢ଼ିଆ ଜାଗାକେ ଆଉ ଏତେ ଖୁସ୍ ଲାଗୁଛେ ଯେ ଆମେ ଦୁଇ ଭଉଣୀ ଆର୍ ଇନଷ୍ଟା ରିଲ୍ସ କରବାଟା ଟିକେ ଛାଡ଼ିଦେମୁ କେଁ? ତ ଆମେ ବି ହେନେ ଟିକେ ରିଲ୍ସ ବନେଇ ନେଇଥିନୁ। ଆଉ ଏଟା ଦେଖ, ତାରିଣୀ ମା ମନ୍ଦିରର ବାହାର ସାଇଡ଼ର ଭ୍ୟୁ, ଆଉ କେତେ ସାରା ଭିଡ଼ ଅଛେ ସେନେ ଦେଖନ୍। ଆଉ ଫଟୋ ବାଲା, କ୍ୟାମେରା ବାଲା ମାନେ ପୁରା ପଛେ ବୁଲୁଛନ୍ ଫଟୋ ଉଠାବାର୍ ଲାଗି। ଆମେ ବି ଗୁଟେ ସେନେ ଫ୍ୟାମିଲି ଫଟୋ ଉଠେଇ ନେଲୁ ଆଉ ସ୍ମୃତି ହିସାବେ ଆମେ ଘରକୁ ଧରି ଆସ୍ଲୁ। ତ ଦେଖ, ଆଉ ଆପଣମାନେ ଭଲ୍ ଲାଗ୍ବା ବୋଲେ ଲାଇକ୍ କରବେ, ଯଦି ବି ହଉଛେ ବୋଲେ ତାରିଣୀ ମା ମନ୍ଦିରକେ ବୁଲି ଆସୁନ୍ କେଭେ କେଭେ। ଆଉ ଭାଗ୍ୟନେ ଥିଲେ ଦେଖବାକେ ମିଲବା ଏନ୍ତା ମନ୍ଦିର। ଆଉ ମାର୍ ମୁହୁଁକେ ଦେଖିକିନା ତ ମୁଇଁ ପୁରା ସବୁ କିଛି ମାନେ ପ୍ରୋବ୍ଲେମ୍ ଗୋଟେ ଘଣ୍ଟା ଲାଗି ବି ମୁଇଁ ପୁରା ଭୁଲି ଯାଇଥିନି। ଯାହା ବି ଅସୁବିଧା ମା ପାଖେ ଜଣାବାର୍ ପୂର୍ବରୁ ହିଁ ମା ଯେନ୍ତା ଜାଣି ଦେଇଥିଲେ, ହେନ୍ତା ପୁରା ଫିଲ୍ ହେଲା, ଖୁସି ଲାଗଲା। ଆଉ ଆମେ ଦେଖ ଫଟୋ ସଟୋ ଇଟା ହଉଛୁଁ। ଆଉ ଫଟୋ ସଟୋ ହେଇ ସାରିଲା ପରେ ଆମେ ଏବେ ବାହାରି ଯିମୁ ମନ୍ଦିରରୁ। ଆଉ କାଏଁ ଯେ କି ବଏଲେ ଆମେ ଅଲରେଡ଼ି ଖାଇଦେଲୁନେ, ତ ବାହାରେ କେନେ ନାଇଁ ଖାଉଁ। ଆଉ ଆମେ ଇନୁ ବାହାରିକିନା ଦେଖମା ରାସ୍ତାରେ ଆଉ କାଣା କାଣା ପଡୁଛେ ଯେ ସେନେ ଟିକେ ଟିକେ ଦେଖିନେମା। ଆଉ ମନ୍ଦିରର ଦେଖ, ମାନେ ଗୁଟେ ଏତେ ଖୁସି ଲାଗୁଥିଲା ସେ ମନ୍ଦିର୍ ନେ ଯେ ଆସବାର୍ ଲାଗି ଇଚ୍ଛା ନାଇଁ ଥେଇ। ବାକି ଆମର୍ ପାଖେ ଟାଇମ୍ ନାଇଁ ଥେଇ, ଛୋଟ୍ ଛୋଟ୍ ଛୁଆ ଦୁଇଟା ଥିଲେ, ଆଉ ଫିରବାର୍ ଲାଗି ପୁରା ଜୋରସେ, ମାନେ ଚେଷ୍ଟା ଚଲେଇଥିନୁ ଆମେ, କାହିଁକି ଯେ ବଏଲେ ରାଏତ୍ ହେଇଯିବା ଘରକୁ ଆସ୍ଲା ବେଲେ, ଆଉ ଫେର୍ 3 ଘଣ୍ଟାର ରାସ୍ତା ଫେର୍ ଥରେ ଫିରବାର୍ ଅଛେ, ମାନେ କେନ୍ଦୁଝରରୁ କଟକ ଆସବାର୍ ଅଛେ। ଆଉ ସେନେ ଫେର୍ ଗୁଟେ ମଝିରେ, ଯାଜପୁରରେ ଆଉ ଗୁଟେ ଅଛେ ଛତିଆ ବଟ ବୋଲି ଗୁଟେ ମନ୍ଦିର୍, ତ ଆମେ ସେନେ ଅଟକିମୁ। ଆପଣମାନେ ଆମର୍ ନେକ୍ସଟ ଭିଡିଓରେ ରହିବେ ବୋଇଲେ ସେଟା ଦେଖିପାରବେ। ଇ ଭିଡିଓରେ ବହୁତ ଲମ୍ବା ହେଇଯିବା ବୋଲିକିନା ମୁଇଁ ଇ ଭିଡିଓରେ ନାଇଁ ଦିଏଁ ବୋଲି ଭାବୁଛେଁ। ତ ଦେଖମା ଆଗକେ କାଣା ହଉଛେ ଯେ।